ଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ଦୌଡ଼ି ଧୂପେଇରେ କାଁ କାଁ କାମ୍ କରୁଛେଁ। ରବିବାର ଦିନ ତ ଜାନିଛନ୍, ସମସ୍ତଙ୍କର ଘରେ କାମ୍ ଏକା ଥିସି। ରବିବାର ଦିନ ବହୁତ୍ ପୁରା କାମ୍ ଥିସି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଏଇଟା ଦେଖୁନ୍, ନାମ ବେଲେ ପିନ୍ଧିଥିଲେ ଡ୍ରେସ୍ ପତା, ତ ଏଟାକେ ମୁଇଁ ସବୁ ଆଇରନ୍ କରବାଟେ ଆଜିକା ବାହାରିଛେଁ। ରବିବାର ଦିନ ଏକା ପାରବ, ବାକି ଦିନ କିଛି କରି ନାଇଁ ହୁଏ, କାହିଁକିନା ସକାଲୁ କାମ୍ ଥିସି। ମୋର୍ ରନ୍ଧା ବଢ଼ା ତ ମୁଇଁ ବଢ଼ି ବଢ଼ି ଟିକେ ଷ୍ଟାର୍ଟ କରସି। ଆଉ ମାର୍କେଟ୍ ଯେନ୍ ଦିନ ଥିସି, ରବିବାର ଦିନ ପଡ଼ସି ନା ଆମର୍ ଗାଁଟା, ତ ହେଥିର୍ ଲାଗି ସେ ଆନ୍ଲେ କି ରନ୍ଧା ବଢ଼ା କରସୁଁ ବେଲେ ନିକେ ତାର୍ ମାନେ ଟାଇମ୍ ହେଇଯାଏସି। ତ ସକାଲେ ମୁଇଁ କାଣା କରମି ଭାବସିଁ, ଆଉ ସକାଲେ ଯେତେ ତାର୍ ମାନେ ତାକର୍ ସ୍କୁଲ୍ ଡ୍ରେସ୍, ବୁଟ୍ ସୁଟ୍, ଇଟା ମାନେ ସବୁ କାମ୍ ନୁ ମୁଇଁ ଲାଗି ପଡ଼୍ସି। ତ ଭାବଲି ଆଜିକା ଫାଷ୍ଟ ଆଇରନ୍ ଏକା ଷ୍ଟାର୍ଟ କରସି। ତ ଆଇରନ୍ ଦେବାର୍ ଲାଗି ବଢ଼ା କଧରା ଲାଗୁଛେ, ଖରା ଦିନ ହେଲାନ କିନି ବେଲେ ହେଥିର୍ ଲାଗି। ତ ହେଥିର୍ ଲାଗି ଭାବଲି କି ଆଇରନ୍ଟା ଦେଇନେସି ଆଉ ଥୁଇନେସି, କପଡ଼ା ତ ବହୁତଟେ ହେଇଗଲାନ ବଇନି, ଆଉ ଥୁଇ ଥୁଆ ନେଲା ପରେ ତେହେରୁ ବାକି କାମ୍ ମାନେ କରତେ ଯିମି, ଯେନ୍ଟାକି ଆପଣମାନଙ୍କୁ ଭିଡ଼ିଓ ମାଧ୍ୟମରେ ସବୁ ସେୟାର କରତେ ଯିମି। ତ ଏଇଟା ଦେଖୁନ୍, ତାର୍ ବାପା ଢିଲା ଥିଲା ଯେନ୍ ଦିନ, ହେଦିନ କଲସ୍ ଓହ୍ଲାଲା ଦିନ ନାଇଁ, କଲସ୍ ବୁଡ଼ାଲା ଦିନ ତାର୍ ମାନେ ପିନ୍ଧିକରି ଯାଇଥିଲେ। ତ ତାକର୍ ଏଟାକେ ଆଇରନ୍ ଦେଇକରି ଥୁଇନେସି। ମୁଇଁ ଆଇରନ୍ ଦେଇ ବୋଲସି, ବାକି ଦୁଇ ତିନିଟା ଥିଲା ନାଇକେ ମୁଇଁ ଘରେ ଏକା ଦେଇ ପକାସି। ଆଉ ଜହ ଯଦି ହେଇଗଲେ ନାଇକେ ମୁଇଁ ସବୁ ଆଇରନ୍ ଦେବାର୍ ଲାଗି ଦେଇ ପଠାସି। କାଁ ହେଲା ପଇସାକେ ଲୋଭ୍ କଲେ ନାଇଁ ହୁଏ, ସବୁ ଯଦି ଆଇରନ୍ ଦେଇ ବୋଲବ ପୁରା ମସ୍ତ ଆଇରନ୍ ଦେସନ୍। ଆମେ ଯେତେ ଦେଲେ ବି ମୋରଟା ହେତେ ଭଲ୍ ନାଇଁ ହୁଏ କେନ୍ତା ଯେ। ଆଉ ହେନେ ଯଦି ଦେଇ ବୋଲମି ନାଇକେ ଲଣ୍ଡ୍ରି ନୁ ପୁରା ମସ୍ତ ଦେଇ ନେସନ୍, ପୁରା ଟିକେ ବି ଟିକେ ଇଆଡ଼୍ ସିଆଡ଼୍ ନାଇଁ ଥାଏ। ଆଉ ମୁଇଁ ଟିକେ ଦେଲେ ଟିକେ ଲଚକ ଥିସି ବୋଲୁନ, ମୁଇଁ ଏତେ ଭଲସେ ଦେଇ ନାଇଁ ଜାନେ, ବାକି କାମ୍ ଚଲୁ ଏ। ତ ଏଇଟା ତାର୍ ବାପାଟା ଦେଇ ସାରେ, ଛୁଆମାନଙ୍କଟା ଦୁଇ ତିନିଟା ସାର୍ଟ ଅଛି, ସେଟାକେ ଦେମି। ତେହେରୁ ସେ ର୍ୟାକ୍କେ ସଫା କରବା ଅଛି, ବେଡ୍ ସଫା କରବା ଅଛି, ହେନ୍ତେ ସବୁ କାମ୍ ଆର୍ କରବାର ଅଛି। ଆଉ ତାର୍ ନାନୀ ନାଇଁ ଆଇବାର ଆଗରୁ ନ ମୁଇଁ ସବୁ କାମ୍ ଫଟାଫଟ କରି ପକାସି। ତ ଜାନୁଥିବେ, ଭିଡ଼ିଓରେ ଦେଖୁଥିଲେ ଆପଣମାନଙ୍କୁ ଭାବୁଥିବେ କିନି 2 ମିନିଟର କାମ ଅଛି, ଲେକିନ୍ ଏଟା କିନି ପୁରା ଅଧା ଘଣ୍ଟା ଉପରେ ମୁଇଁ ଆଇରନ୍ ଦେଇଛେଁ ଗୁଟେ ଡ୍ରେସ୍କେ। ତ ହେଥିର୍ ଲାଗି ନିକେ ସ୍କିପ୍ କରି ନେଇଛେଁ, ଆଉ ଅଧା ତାର୍ ମାନେ ପୁରା ସ୍ପିଡ୍ ନୁ ଦୌଡ଼େଇ ନେଇଛେଁ। ତ ଦେଖୁ ବି ଥିବେ କେତେ ସ୍ପିଡ୍ ନୁ ହଉଛେ ବୋଲୁଥିବେ, ଲେକିନ୍ ମୁଇଁ ସ୍କିପ୍ କରି କରି ସବୁକେ ଏଇଟା ଜଏଣ୍ଟ କରିଛେଁ। ନାହେଲେ କିନି ହେତେ ପୁରା ବହୁତଟେ କାମ୍ ଥିସି। ଆଉ ହେତେ ଯଦି କାମ୍ ଦେଖବା ବେଲେ ଗୁଟେ କାମ୍ ନୁ ଏକା ଘଣ୍ଟେ ହେଇଯିବା। ତ ଆପଣମାନଙ୍କର ପାଖେ ଟାଇମ୍ ନାଇଁ ଥିବା ତ ଦେଖବାର୍ ଲାଗି। 15 ମିନିଟ୍ର ଭିଡ଼ିଓଟେ ଦେଲେ ତ ନାଇଁ ଦେଖବାର୍, ଆଉ ଅଧା ଘଣ୍ଟା ଘଣ୍ଟେର ଦେଲେ ଦେଖିବେ କି ନାଇଁ ଦେଖନ୍। ତ ଯେତେ ବି ଦେଖିବେ ପୁରା ଫୁଲ୍ ୱାଚ୍ କରବେ, ସ୍କିପ୍ ନାଇଁ କରବେ। ସ୍କିପ୍ କଲେ କାଣା କି ଭିଡ଼ିଓ ମୋର୍ ଆଗକେ ନାଇଁ ଯାଇ ପାରବାର୍। ତ ହେଥିର୍ ଲାଗି ସ୍କିପ୍ ନାଇଁ କରବେ। ଯଦି ନାଇଁ ଦେଖବାର୍ ଥିଲେ ନାଇଁ ଏକା ଦେଖିବେ, ଆଉ ଏନ୍ତା ଅଧା ଦେଖିକରି ସ୍କିପ୍ ନାଇଁ କରବେ, ହେଥିର୍ ଲାଗି ଭିଡ଼ିଓ ମୋର୍ ଆଗକେ ବିଲକୁଲ ବି ନାଇଁ ଯିବାର୍। ତ ଟିକେ ସପୋର୍ଟ କରୁନ୍, କେତେ କହେମି ସବୁଦିନ ସପୋର୍ଟ କରୁନ୍ ବୋଲି, ଟିକେ ସପୋର୍ଟ କରୁନ୍ ମତେ। ତ ଏଇଟା ଦେଖୁନ୍, ସବୁ ଗୁଟେ ଡ୍ରେସ୍ ସଲା ଆଇରନ୍ ଦିଆ, ତ ଆଉ ଗୁଟେକେ ଦେମି। ତ ଏଇଟା କିନି ବାବୁର ହ୍ୱାଇଟ୍ ସାର୍ଟ, ଯେନ୍ଟା କି ତାର୍ ବାପା ବନେଇ ନେଇଥିଲେ, ଏଇଟା କିନି ସିଲେଇ ବୋଲିଥିଲୁ, ବହୁତ ବଢ଼ିଆ ସିଲେଇଥିଲେ। ତ ଆର ବର୍ଣ୍ଣ ଦୁହି ଭାଇଟା ଦୁଇଟା ଡ୍ରେସ୍ ଏନ୍ତା ସିଲେଇ ବୋଲିଛୁ, ପୁରା ମସ୍ତ ଦିଶୁଛନ୍ ଦୁହି ଭାଇ ପିନ୍ଧଲେ ନିକେ ପୁରା। ମତେ ବହୁତ ଭଲ ଲାଗ୍ସି ପଟିଆଲା ସାର୍ଟ। ଆଉ ସିଲାବାଲାଟା ରେଟ୍ ଯେନ୍ତା ନେଇଥିଲେ, କପଡ଼ା ବି ଏତେ ସୁନ୍ଦର, ପୁରା ବହୁତ ବଢ଼ିଆ। ତ କପଡ଼ା ତାକର୍ନୁ ଘିନିକରି ତାକର୍ନୁ ଏକା ଆମେ ସିଲେଇ ବୋଲିଥିନୁ। ଯେନ୍ଟା କି ଇନୁ ପାଖର ଆଖର ଲୋକ୍ ଜାନିଥିବେ, ମଡେଲ୍ ଟେଲର୍, ଯେନ୍ଟା କି ଆମେ ହେନୁ ଏକା ସାମାନ ଆନସୁଁ। ଛୁଆମାନଙ୍କର ଡ୍ରେସ୍ ପତର୍ ଟିକେ ମୁଇଁ ହେନୁ ସିଲେଇ ବୋଲସୁଁ, ଆଉ ତାର୍ ବାପାଟା ବି ସିଲାସନ୍ ବହୁତ ବଢ଼ିଆ। ଯେନ୍ ଯେନ୍ ସାର୍ଟ ମାନେ ପିନ୍ଧସନ୍ ନିକେ ଫୁଲ୍ ସାର୍ଟ ମାନେ ସବୁ ତାକର୍ ହେନୁ ଟାଏ, ଆଉ ବହୁତ ବଢ଼ିଆ ମତେ ଭଲ୍ ଲାଗ୍ସି। ଆମେ ହେନୁ ଏକା ସବୁ ଜିନିଷ୍ ତାର୍ ମାନେ ଆନସୁଁ, କପଡ଼ା ଲତାଟା ବଡ଼ ଭାଗି ହେନୁ ଆନସୁଁ। ଆଉ ବାକି ଏନ୍ତା ଦୁକାନ ଯେନ୍ଟା ନାଇଁ ଥିଲେ ଯାଏସୁଁ, ନାହେଲେ ବଡ଼ ଭାଗି ଜିନିଷ୍ ହେନୁ ଏକା ଆମେ ଆନି ପକାସୁଁ। ଆଉ ହେଥିରେ ତାକର୍ କପଡ଼ା ବି ବଢ଼ିଆ ବାହାରସି ଆଉ ଡ୍ରେସ୍ ବି ବଢ଼ିଆ ବନାସନ୍। ତ ମୁଇଁ ଏଇଟା କହିଲି କି ତମର୍ ଡ୍ରେସ୍ ମାନେ ତ ବହୁତ ବଢ଼ିଆ ବଢ଼ିଆ ସିଲଉଛ, ତ ଏଥର ମୁଇଁ ଛୁଆମାନଙ୍କଟା ବି ଦୁଇଟା ସିଲେଇ ବୋଲ ପଚର ସିଲାସନ୍ କେ ଛୁଆମାନଙ୍କଟା ବୋଇଲେ। ସେମାନେ କହିଲେ କି ହଁ ବୋଇଲେ। ତ ଏଇଟା ନେଇକେ ଶିବରାତ୍ରି ବେଲେ ଦୁହି ଭାଇ ଲାଗି ଦୁଇ ଦୁଇ ସାର୍ଟ ସିଲେଇ ନେଇଥିଲେ। ଗୁଟେ ଗୁଟେ ଏଇଟା ପିନ୍ଧିଲେ ନ, ଆଉ ଗୁଟେ ଗୁଟେ ନାଇଁ ପିନ୍ଧବାର୍। ତ ସବୁ କେ କେ ସାରି ମୁଇଁ ନାଇଁ ପିନ୍ଧେ, କାଁ ହେଲା ଛୁଆମାନଙ୍କୁ ଯେତେ ଡ୍ରେସ୍ ହେଲେ ବି ନେଇକେ ପିନ୍ଧବେ, ଆଉ ଏନ୍ତା ଥୁଆ ରଖଲାଟା କେନ୍ତା ଡେଲି ୟୁଜ୍ ନାଇଁ କରନ୍। ମୁଇଁ ବହୁତ ଦିନ ଦେଖିଲି ନ ଆର ବର୍ଣ୍ଣ କି ଯେତେ ଭଲ୍ ଭଲ୍ ପ୍ୟାଣ୍ଟ ସାର୍ଟ ଥାଉ, ସେମାନେ କିନି ରଖଲା ଡ୍ରେସ୍କେ ତାର ପିନ୍ଧ ବେଲେ ଆଉ ନାଇଁ ପିନ୍ଧନ୍। ବେଲେ କାଣା କି ହେଭି ହେଭି ଡ୍ରେସ୍ ମାନେ ସବୁ ଥିସି ବେଲେ ସବୁବେଲେ ଡେଲି ୟୁଜ୍ ଲାଗି ନାଇଁ ହୁଏ। ଟି ସାର୍ଟଟେ ପିନ୍ଧସନ୍, ଭଲ୍ ଲାଗ୍ସି ତାକୁ, କମ୍ଫର୍ଟେବଲ୍ ଥିବା ମତେ ଲାଗୁଛେ। ତ ହେଥିର୍ ଲାଗି ସେମାନେ କିନି ତାର୍ ମାନେ ଏନ୍ତା ଡ୍ରେସ୍ ମାନଙ୍କୁ, ତାର୍ ମାନେ ଗେଞ୍ଜି ଡ୍ରେସ୍ ମାନଙ୍କୁ ପିନ୍ଧବାର୍ ଲାଗି ବେଶୀ ପସନ୍ଦ କରସନ୍। ଆଉ ଯେନ୍ଟା ଏଇଟା ରଖିନେମି, ପୁଡ଼ିଗଲା କାଁ ଏଟା ବୋଲୁଥିଲି ଆଉ ଚେକ୍ କରୁଥିଲି। ତ ହେତୁ ଆଇରନ୍ରେ କାଁ ଦାଗ୍ଟେ ଥିଲା ମତେ ଲାଗୁଛେ, ହ୍ୱାଇଟ୍ କଲର୍ ସାର୍ଟ କିନି, ପୁରା ହ୍ୱାଇଟ୍ ସିମେଣ୍ଟ କଲର୍ ବାଗି ଟିକେ ଅଛେ। ତ ହେଥିରେ ଟିକେ ପୁଡ଼ଲା ବାଗି ଦିଶଲା, ପୁଡ଼ିଗଲା କାଁ ରେ ବୋଲୁଥିଲି, ଲେକିନ୍ ନାଇଁ ପୁଡ଼ି। ତ ଏଇଟା ବି ଫଟାଫଟ ଆଇରନ୍ ଦେଇନେମା। ଆଉ ସେ ଯେନ୍ ୟେଲୋ କଲର୍ ନାଇଁ ଦେଖୁଛନ୍ କାଁ ଟିକେ, ତ ଯେନ୍ ୟେଲୋ କଲର୍ ଡ୍ରେସ୍ଟା ଦେଖୁଛନ୍ ନାଇଁ, ହେଟା ଟିକେ କପଡ଼ା ମିକ୍ସ ଅଛେ। କାଁ ହେଲା ଏଟା ତାକର୍ ସ୍କୁଲ୍ ନୁ, ବାବୁମାନଙ୍କର୍ ସ୍କୁଲ୍ରେ ଗୁଟେ ପ୍ରୋଗ୍ରାମ୍ କରିଥିଲେ, ଯେନ୍ଟା କି ଡାନ୍ସ କରିଥିଲେ। ତ ସେ ଗୀତର ଦେଖି ବି ଥିବେ, ମୁଇଁ ୟୁଟ୍ୟୁବ୍ରେ ଛାଡ଼ି ଏକା ଥିଲି। ତ ହେଟା ଯେନ୍ ଡାନ୍ସ କରିଥିଲେ, ହେତେବେଲେ ଇ ଢିଲା ପାଇଜାମାଟା ନାଇକେ ସ୍କୁଲ୍ ତରଫନୁ ଘିନିଥିଲେ। ତାର୍ ମାନେ ଆମେ ପଇସା ଦେଇଥିଲୁ, ସେମାନେ ଦେଇଥିଲେ। ବାକି ମୁଇଁ ତାର୍ ବାପାକେ କହିଥିଲି, ଆମେ ମସ୍ତ ଦେଖିଥିଲୁ, ଲେକିନ୍ ସେ ଅର୍ଣ୍ଣବ କାଣା କଲା କି କହୁନ୍ ତ, ତ ତ ସେ ନାଇଁ ମାନଲା, ତ ଆମେ ସ୍କୁଲରେ ଏକା ଘିନମୁ ବେଲା। ଛୁଆମାନଙ୍କର ଜିଦି ତ ଜାନିଛନ୍ ସମସ୍ତେ, ସମକଲର୍ ଘରେ ଛୁଆମାନେ ଅଛନ୍, ସମସ୍ତେ ପୁରା ହେନ୍ତା ହଇରାଣ କରସନ୍ ମା ବୁଆକୁ। ବହୁତଟେ ଘରେ ମୁଇଁ ଦେଖିଛେଁ ଯେ ଛୁଆମାନେ ତାକର୍ ମନ୍ ମାନିକି ଏଭେ କରୁଛନ୍। ଏଭେ ଆର୍ ମା ବୁଆଟା କିଛି ବି ନାଇଁ ଚଲବା। ତ ଏଟା କିନି କପଡ଼ା ମିକ୍ସ ଥିଲା, ତେରିକର ଆଉ କଟନ୍ ଦୁଇଟା ମିକ୍ସ ଅଛି ବେଲେ କିନି ମତେ ଦେବାର୍ ଲାଗି ଭଲ୍ ନାଇଁ। ଆଇରନ୍ଟା ନିକେ ଆମରଟା ଘାଏକେ ତତି ଯାଏସି ବେଲେ ଲଟକି ଯିବା। କେତେ ବଢ଼ିଆ ଡ୍ରେସଟେ ଆରାମସେ ପିନ୍ଧୁଛନ୍ ଛୁଆମାନେ। ତ ମୁଇଁ କାହେଁ ଦେମି ବେନି, ଆଡ଼େ ଚଏତି ନେଲେ ମୁଇଁ ଦେଖିଲି ଯେ ସାର୍ଟ ଅଛି, ତାହେଲେ ମୁଇଁ ଚଏତି ନେଇକିରି ଥୁଇନେଲି। ଆଉ ଆରବରଟା ନିକେ ଆମେ ଘିନି ନେଇଥିଲୁ ଯେ ବଢ଼ିଆ କଲର୍ ଆଉ ବହୁତ ବଢ଼ିଆ କପଡ଼ା ବି ଏ। ତ ଆମେ ହେନୁ ଘିନି ନେଇଥିଲୁ ଛୁଆମାନଙ୍କର୍ ଲାଗି। ତ ଅର୍ଣ୍ଣବ ତାରଟା ଘିନିଥିଲା ନା ବେଲେ ମୁଇଁ ଆରବ ଲାଗି ଗୁଟେ ଗଲି ଆଉ ଘିନି ପକାଲି। କାଣା କି କହୁନ୍ ତ, ଯଦି ଝନକର୍ ଲାଗି ଘିନବ ବେଲେ ଆଉ ଝନକର୍ ମନ୍ ତ ଏଇଟା ଖାଟା ହେଇଯିବା, ତ ହେଥିର୍ ଲାଗି ମୁଇଁ ଦୁହି ଜଣକର୍ ଜାଣା ହେଲେ ସମାନ କରସି। ତ ଇହାଦେ ବାରି ଆସଲା, କପଡ଼ା ଲତା ରଖିନେବା। ତ ଏଇଟା ମୁଇଁ ସାଇଲିନ ବୋଲି ଆପଣମାନଙ୍କୁ ହେଟା କହୁଥିଲି। ତ ଏଇଟା ଗଡରେଜ୍ ଇହାଦେ ରଖିନେମି। ରଖି ସାରିଲା ପରେ ତେହେରୁ ସେ ର୍ୟାକ୍ ନାଇଁ ଦେଖୁଛେ, ଦିଶୁଛେ ଯେନେକେ, ହେ ର୍ୟାକ୍କେ ମୁଇଁ ଇହାଦେ ସଫା କରମି। ପହଲା ବେଡ୍କେ ସଫା କରିନେସି ବୋଲି ବେଡ୍କେ ଆଗରୁ ସଫା କରିଥିଲି ନ, ଫିର୍ ବି ଟିକେ ବସିଥିଲି ଆଉ ଉପରେ ଆଇରନ୍ ଦଉଥିଲି କିନି ବେଲେ ହେଥିର୍ ଲାଗି ଟିକେ ତାର୍ ମାନେ ଫେର୍ ଘିଚାଘୁଚି କରି ପୁରା ସାଇଜ୍ କରିନେଲି। ବେଡ୍ଟା ସବୁ ଯଦି ସାଇଜ୍ ହେଇକିରି ଅଛି ଆଉ ସଫା ହେଇଛେ ବେଲେ ନାଇକେଁ ବହୁତ ବଢ଼ିଆ ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି, ମୋର୍ ବେଡରୁମ୍ ପୁରା ସଫା ସଫା ଲାଗ୍ସି, ଯଦି ମୋର୍ ବେଡ୍ ସଫା ଅଛି ବେଲେ। ତ ଇଟା ଦେଖ, କପଡ଼ା ନାଇକେଁ ଛୁଆମାନଙ୍କରଟା, ମୋରଟା, ତାର୍ ବାପାଟା, ସମକରଟା ଗୁଟେ ର୍ୟାକ୍ ଏଟା ମେଲା କରିଛେ। ଆଉ ସେନ ଡେଲି ୟୁଜ୍ଟା ଯେନ୍ଟା କି ନାଇକେଁ ମୁଇଁ ରଖ୍ସି। ତ ଛୁଆମାନେ କାଣା କରୁଛନ୍ ଏବେ କିନି, ଛୁଆମାନେ ତାକରଟା ଘିଚୁନ୍ ଘିଚୁନ୍, ମୋରଟା ଯେତେ ବି ହେନ୍ତା ସାଇଜ୍ କରି ମୁଇଁ ତ ଦେଖସ, ବ୍ଲଗ୍ରେ ଏକା ସବୁଦିନ ଦେଖାସି ଆପଣମାନଙ୍କୁ। ତ ଯେତେ ବି ସାଇଜ୍ କରି ରଖିଥିଲେ ନାଇକେଁ ଛୁଆମାନେ ଦିନେ ଦୁଇ ଦିନ ପରେ ସେଟା ଘିଚିକିରି ଫିକି ନେସନ୍। ଫିର୍ ବି ମୁଇଁ ଅଲଗା ଅଲଗା ତାହାକୁ ବତେଇ ନେଇଥିସି, ତୁମର ଯେନ୍ଟା କି ଚଡ଼ି ମାନେ ଅଲଗା, ହାଫ୍ ପ୍ୟାଣ୍ଟ ଅଲଗା, ଟି ସାର୍ଟ ଅଲଗା, ସବୁ ଦେଖେଇ ବି ତାହାକୁ ନେଇଥିସି। ଗେଞ୍ଜି ତ ର୍ୟାକ୍ରେ ଏକା ଓହ୍ଲେଇ ନେସି, ସେମାନେ ପିନ୍ଧସନ୍, ଫିର୍ ବି ସେମାନେ ଘିଚି ପୁତକିକରି ଥୁଇ ନେସନ୍। ତ ମୁଇଁ ହେଥିର୍ ଲାଗି ଫେର୍ ଆଜିକା ଭାବଲି କି ଟିକେ ସଫା କରିନେସି ଆଉ ଯାହାଟା ତା ଜାଗାରେ ଥୁଇ ନେଲେ ନାଇକେଁ ଛୁଆମାନେ ବି ପିନ୍ଧି ପାରସନ୍। ଏବେ କିନି ମୁଇଁ ଆଉ ପ୍ୟାଣ୍ଟ ସାର୍ଟ ତାହାକୁ ଦେବାର୍କେ ନାଇଁ ପଡ଼ବା, ସେମାନେ ନିଜେ ନିଜେ ସବୁ ଜିନିଷ୍ ପୁରା ତାକର୍ ନିଜେ ନିଜେ କରି ଜାନଲେନ। ତ ହେଥିର୍ ଲାଗି କିଛି ଜିନିଷ୍ ବି ମତେ ତାହାକୁ ଦେବାର୍ ଲାଗି ନାଇଁ ପଡ଼ବା, ଖାଲି କିନି ପାଖେ ପାଖେ ଟିକେ ଥୁଇ ନେବାର୍ କଥା। ତ ଏଟା ମୁଇଁ ଯେତେ ବେଡସିଟ୍ ହେଟା ଆଜିକା ଇ ବେଡସିଟ୍ ଚେଞ୍ଜ କରମି ବୋଲଛେଁ, କାଚି କୁଚା ନେମି ଆଉ ହେ ବେଡସିଟ୍ଟା ଲଗାମି, ବ୍ଲାକ୍ କଲର୍ ଯେନ୍ ଦିଶୁଛେ। ଆଉ ବେଡସିଟ୍ ଦୁଇଟା ମୁଇଁ ଅନଲାଇନ୍ କରବାର୍କେ ପଡ଼ବା, କାଏଁ ହେଲା ମୋର୍ନୁ ଦୁଇଟା ନ ଅଛି। ଆର୍ ଆଘରଟା ମାନେ ଯେନ୍ ଥିଲା ନାଇକେଁ ସେ ବିନା ଲେସ୍ ବାଲା କିନି ବେଲେ ମତେ ଆର୍ ସେଟା ପସନ୍ଦ ନାଇଁ ଲାଗ୍ବା। ଦୁଇ ତିନିଟା ବେଡସିଟ୍ ମୋର୍ନୁ ଅଛେ। ମୁଇଁ ବେଡସିଟ୍ ଟିକେ ରଖିଥିସି ବୋଲୁନ୍ ତ, ମତେ ବେଡସିଟ୍ ଟିକେ ପସନ୍ଦ ଲାଗ୍ସି ରଖବାର୍ ଲାଗି। ତ ବେଡସିଟ୍ ଚେଞ୍ଜ କରି କରି ପାରଲେ ନିକେ ଭଲ୍ ଦିଶସି। ତ ଏଟା ମୁଇଁ ଯେନ୍ ଶାଢ଼ୀ ମାନେ ପିନ୍ଧିଥିଲି କଟନ୍ ଶାଢ଼ୀ, ମୁଇଁ ତ ଏତେ ଶାଢ଼ୀ ନାଇଁ ପିନ୍ଧେ, ଦେଖୁଛନ୍, ସବୁବେଳେ ମୁଇଁ ନାଇଟିଟେ ଏକା ପିନ୍ଧିଥିସି। ମତେ ଶାଢ଼ୀ ପିନ୍ଧଲେ ନିକେ ଅଣ୍ଟାନ ସେ ସାୟାର ଡୋରି ନିକେ ସେ ରସିଟା ମତେ ବହୁତଟେ କାଟସି ବେଲେ ହେଥିର୍ ଲାଗି ମୁଇଁ ଜହ ଶାଢ଼ୀ ନାଇଁ ପିନ୍ଧେ। ଆଉ ଶାଢ଼ୀ ପିନ୍ଧିଲେ ବେଲେ ରହି ନାଇଁ ପାରେ କେନ୍ତା ଯେ, ହେଥିର୍ ଲାଗି ମୁଇଁ ନାଇଟି ଏକା ପିନ୍ଧସି। ଅପରେସନ୍ ହେଲା ଦିନୁ ନିକେ ବିଲକୁଲ ବି ମତେ ଶାଢ଼ୀ ପିନ୍ଧି ନାଇଁ ପାରେ, କାଏଁ ହେଲା ପେଟ୍ ବି ମୋର୍ ହେନ୍ତେ ବି ବଡ଼୍ ଅଛେ, ଆଉ ଜାନୁଛନ୍ ତ ମୋର୍ ହେଲ୍ଥ ଟିକେ ଅଛେ, ତ ହେଥିର୍ ଲାଗି ମୁଇଁ ନାଇଟିରେ ପିନ୍ଧିକିରି ଘରେ ଥିସି। ଆଉ ବାହାରକେ ଯଦି ବାହାରମି ବେଲେ ଶାଢ଼ୀ ପିନ୍ଧସି। ତ ହେଥିର୍ ଲାଗି ମୋର୍ ଶାଢ଼ୀ ମାନେ ସବୁ ପୁରା ଯାହା ଶାଢ଼ୀ ଆନୁଛେଁ ରହିଯାଉଛେ। ଆଉ ଆଇରନ୍ ଗରମ୍ ଅଛେ ବେଲେ ନିକେ ଆଇରନ୍କେ ମୁଇଁ ହେଟା ଗୁଟେ ଏଇଟା ନାଇଁ ରଖେ, ଡବା ଉପରେ ରଖିନେଇଛେଁ। ତ ସେଥି ଯେତେବେଲେ ଆଇରନ୍ ଥଣ୍ଡା ହେଲେ ଆଇରନ୍କେ ଫେର୍ ପେଟିନୁ ରଖିଦେମି। ଆଉ ଉପର ରେକ୍ରେ ବାବୁମାନଙ୍କର ବହି ପତର୍ ରଖିଥିନେ, ସେଟା ସବୁ ସଫା ହେଇଛେ। ତାର୍ ଉପରକେ ଦେଖୁନ୍ ତ ଦିଶୁଥିବା ଗମଲା ତିନିଟା ଅଛେ, ତ ଚାରିଟା ଅଛେ, ତିନିଟା ଦିଶୁଛେ, ଆଉ ଗୁଟେ ବି ତଲେ ଅଛେ। ତ ହେଟା ଚାରି ଗମଲାକେ ନିକେ ମୁଇଁ ଭାବୁଛେଁ କଲର୍, ମୁଇଁ ଯେନ୍ ପିନ୍ଧିଛେଁ ନାଇଟି ନିକେ ହେନ୍ତା କଲର୍ଟେ ଅନେ ବୋଲମି, ଆଉ ହେତୁ କଲର୍ ଦେମି। ଆଉ ଫୁଲ୍ ମାନେ ବହୁତ୍ ଅଛେ, ସେତୁ ଭରମି। ତ ଏଟା ସବୁ ମୋର୍ କାମ୍ ସରିଗଲା। ତାର୍ ଘର୍ ଦୁଆର୍ ଟିକେ ବନ୍ଧା ଚଦା କରମି, ଆଉ ତେରୁ ଫେର୍ ରନ୍ଧା ଘରକେ ଯିମି। ରନ୍ଧା ଘରନୁ କାଣା କାଣା କରମି ଏବେ ସବୁ କିଛି ସେୟାର କରମି ଆପଣମାନଙ୍କ ସାଙ୍ଗେ। ଦେଖିବେ, ବ୍ଲଗ୍ରେ ଯୋଡ଼ିଥିବେ। ଯଦି ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନା ଭୁଲବେ ଫ୍ରେଣ୍ଡ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକି ଟିକେ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ଟିକେ ବି ସେୟାର କରିନେବେ। ତ ଚାଲୁନ୍ ଫେର୍ ରନ୍ଧା ଘରକେ ଯିମା, ଇହାଦେ କାମ୍ ଧାମ୍ ଷ୍ଟାର୍ଟ ଫେର୍ କରମା। ତ ଫ୍ରେଣ୍ଡ, ମୋର୍ ହେଇଗଲା ସଫା ସୁତର, ଯେନ୍ଟା କି କରବାର୍ ଥିଲା, ଆଇରନ୍ ଦେଇ ସାଇଲି। ଆଉ ଯେତେ କପଡ଼ା ଲତା ଥିଲା ନିକେ ସବୁ ବଢ଼ିଆ ସାଇଜ୍ ସାଇଜ୍ କରି ରଖିଲି, ବେଡ୍ ବି ସବୁ ସଫା କରିଛେଁ, ଦେଖିଛନ୍। ତ ଇହାଦେ ବାବୁମାନଙ୍କର ଜୁତା ଅଛି, ସଫା କର୍ମା, ତାକର୍ ସ୍ୟାଣ୍ଡେଲ୍ ବି ସଫା କରିନେମି। ତ ଦେଖୁନ୍ କେନ୍ତା ମୁଇଁ ସଫା କରିକି ରଖିନେଲି। ଯେନ୍ତା ରଖିନେ ପରେ ନିକେ ଘର୍ ଦୁଆର୍ ଭଲ୍ ଦିଶସି। ତ ବ୍ୟାକ୍ ସାଇଡ୍ କ୍ୟାମେରା ଦେଖେସି, ଏତେ ଜଣା ନାଇଁ ପଡ଼ବା। ତ ଦେଖୁନ୍, ଯାହାଟା ଯେନୁ ସାଇଜ୍ ସାଇଜ୍ କରି ରଖିନେଲି, ସେମାନେ ନେବେ। ଆଇରନ୍ଟା ଖାଲି ଗରମ ଅଛି ଯେନେକେ ପଛକେ ଆଇରନ୍କେ ଗୁଡ଼େଇ କରି ରଖ୍ମି, ଆଉ ବାକି ସବୁ ବନ୍ଧେଇ ବୁନ୍ଧା ସାଇଲିନ। ତ ଦେଖୁନ୍, ଏନ୍ତା ହେଇଥିସି ମୋର୍ ଭିତର୍। ପାଏନ୍ ବୋତଲ୍ ବି ଦେଖୁନ୍ ଭରି ସାଇଲିନ। ଇହାଦେ ତାକର୍ ସ୍ୟାଣ୍ଡେଲ୍ ଯେନ୍ ଅଛି ନିକେ ସଫା କରିନେମି, ଆଉ ତାକର୍ ସ୍କୁଲ ବୁଟ୍ ବି, ତାର୍ ମାନେ ଜୁତା। ହଁ, କାଟି ମନା କରିଛେଁ ଆଉ। କନଖି ତୁ କାଟୁଛୁ ଯେ। ହାତ୍ କାଟି ହେଲେ ମୁଇଁ କେନ୍ତା ହେଲି ଯେ? ତ ସେ ପନଖି ଧରିଛେ। ଏଇଟା ଦେଖୁନ୍, ତାକର୍ ଜୁତା ସଫା କର୍ମା, ତାକର୍ ସ୍ୟାଣ୍ଡେଲ୍ ସବୁ ଇହାଦେ ସଫା କର୍ମା। ତ ଦେଖୁନ୍, ହେଇଗଲା ସଫା, ଆଉ ପ୍ୟାଣ୍ଟ ସାର୍ଟ ନିକେ ସବୁ ଉପରେ ଶୁଖେଇଛେଁ। ଏଣୁ ତାର ପଟା ମାନେ ଶୁଖୁଛେ ସବୁ। ସବୁ କାମ ତ ସରିଗଲା ଫ୍ରେଣ୍ଡ, ଆଉ ଖାଲି କରବାର ଅଛେ ରନ୍ଧା ବଢ଼ା, ଯେନ୍ଟା କି ଭାତ ରନ୍ଧା ହେଇ ସାରିଲାନ, ମୁଇଁ ଇଆଡ଼େ କଲା ବେଲକେ ନାଇଁ ଭାତ ରାନ୍ଧି ସାରିଲାନ, ଆଉ ତାର୍ ନାନୀ ଯାଇଛନ୍ ମାର୍କେଟ ରବିବାରେ କିନି, ହେଥିର୍ ଲାଗି। ତ ତାପରେ କାଁ କାଁ ସାମାନ ଆନବେ ଯେ ଫେର୍ ଦେଖାମି। ଆଉ ଆମର୍ ଡାଲିମ୍ କିନି ବହୁତ ପୁରା ଫଳି ଯାଇଛନ୍, ପାଖୁ ଦେଖିନେମି କେତେ ସାରା ପୁରା ଡାଲିମ୍ ହେଇଛେ। ତୁଇ କାଁ କରବ କହ, ସେନ୍ଟା କାଁ ଗୋଟେ ଖାଇ ନଉଛେ, ମତେ ଲାଗୁଛେ ଫାଲି ଫାଲି ଇଟା ହେଇଯାଉଛେ। ଆଉ ରନ୍ଧା ତ ଇହାଦେ ଜଷ୍ଟ ଖାଲି ଭାତ ହେଇଛେ ନ, କିଛି ରନ୍ଧା ବଢ଼ା ନୁହେଁ ହୁଏତ। ଆଉ ମୋର୍ ସବୁ କାମ ସରିଗଲାନ। ଛୁଆମାନେ ଯାଇଛନ୍ ଆଜିକା ଖେଲି କ୍ରିକେଟ। ତ ହେନ୍ତା ଡେଲି କାମଟା ତାର୍ ମାନେ ହେନ୍ତା ହେସି ବୋଲୁନ। ତାର୍ ଡାଲିମ୍ ଦେଖିନେମି ପାଖୁ ଟିକେ। କେତେ ଡାଲିମ୍। ଏ ଡାଲିମ୍, ଏଟା ଦେଖୁନ୍ ଡାଲିମ୍, ଖାଲି ଡାଲିମ୍, ଡାଲିମ୍, ସବୁଆଡ଼େ ଖାଲି ଡାଲିମ୍। ଏତେ ସାରା ଡାଲିମ୍, କାର୍ କାର୍ ଖାଇବାର ଅଛି ବେଲେ ଆସିଯିବେ ଆମ ଘରକେ। ତ ଦେଖୁନ୍ ଡାଲିମ୍। କେତେଟେ ପୁରା ଫଲିଛେ ଦେଖୁନ୍, କେଣା କେଣା। ତ ତିନିଟା ଚାରିଟା ହେଇକି କେନ୍ତା ଫଲିଛେ। ଏଇଟା ମାନେ ଟିକେ ପାଚବା ଏତକର୍। ଆଉ ଆଜିକା ପୁରା ଛୁଟକୁଟା ଗୁଟେ ଗୁଲାପ ଫୁଲ୍ ଫୁଟିଛେ, ଦେଖିନେଉଛେ। ତ ଦେଖୁନ୍, ପୁରା ଛୁଟଟା ଗୁଟେ। ପୁରା ମହ ଦିଶୁଛେ ନା, କ୍ୟୁଟ୍। ବାବୁ ତାକର୍ ସ୍କୁଲରେ ଆନିଥିଲା, ତ ୟାର ସ୍କୁଲ ନାଇଁ ଯିବାର ଚିହ୍ନା ରହେଲା ତାର୍ ମାନେ। ଆଉ ଆମର୍ ହେ ଗଛଟା ଦେଖୁନ୍ କେତେ ବଡ଼ ହେଲାନ ମାୟା ଗଛ। ଆଉ ଏଇଟା ଅନଲାଇନ୍ ମଗେଇଥିଲି ସେ ମାୟା ଗଛ ନିକେ, ଏଟା ବି ଦେଖୁନ୍ କେତେ ପତର୍ ଇଟା ହେଇଛେ। ଆଉ ଇଆଡ଼େ ଯେନ୍ ମିର୍ଚା ଗଛ ଜଗେଇଥିଲି ଦେଖୁନ୍, ଏଇଟା ମିର୍ଚା କଷି ଆଇଲା ବେଲେ କାଣା ଗୁଟେ ଲାଗିଯାଉଛେ ଧୁପ୍ ଧୁପ୍ଟା, କାଣା ଦେଲେ ଛାଡ଼ବା ଯେ ମୁଇଁ ତ ନାଇଁ ଜାନି, କମେଣ୍ଟରେ କହେବେ ତ କାଣା ଦେଲେ ଏଇଟା ଛାଡ଼ବା ଯେ। ତ ଦେଖୁନ୍ ଏନ୍ତା ହେଇଯାଉଛେ ମିର୍ଚା କଷିରେ, ହେଟା ବି କିରା ଲାଗିଯାଇଛନ୍ ସବୁ ଦେଖୁନ୍, ହେଟା ବି ଅନଲାଇନ୍ ମଗେଇଥିଲି। ଆଉ ଗୁଟେ ଜିନିଷ୍ ଆମର୍ ଭଙ୍ଗା ଘରେ ମୁଇଁ ନାଇଁ ଦେଖୁଥାଇ, ଦେଖୁନ୍, ବନ୍ଦମୁଡ଼ା ଗଛଟେ ହେଇଛେ ଇ ଭିତରେ। ଆଇନ ସକାଲୁ ଆମର୍ ଘର୍ ତାର୍ ମାନେ ଗଛୁ ନେସୁଁ ଚପା ଫୁଲ୍, ଯେନ୍ଟା କି ଚଘାପାଲେ ମନ୍ଦାର ଫୁଲ୍ ତ ନାଇଁ ନ, ଚପା ଫୁଲ୍ କେ ନେଇକିରି ଚଘାସୁଁ ଆମେ। ଏଟା କେନ୍ତା କେଚଡ଼ା ହେଇଛେ ଭିତରେ ଦେଖୁନ୍। ଏ ସବୁ ସଫା କରବାର୍ କହେମୁ କାହା କାହାକୁ ବୋଲୁଥିଲେ, ବାକି ନାଇଁ କହେବାର୍ ତାର୍। ଇ ଗଛ୍ ମାନେ କେନ୍ ରଖମୁ ବୋଲିକି ନାଇଁ କହେବାର୍, ଯେତେବେଲେ ଏଟା ପୁରା ଭାଙ୍ଗି ନେଲେ ମସ୍ତ ହେବା, ପୁରା ଫିଟ୍ ବାଗି। ଲେସିଙ୍ଗା ଗଛ୍ ବି ଦେଖୁନ୍ ପତର୍ କେତେଟେ ହେଲାନ। ଆଉ ଆଜିକା ରବିବାର କିନି ଛିନା ଛିନା ଲାଗୁଛେ। ଆମେ ସବୁ କପଡ଼ା ତା ଉପରେ ମୋର୍ ଶୁଖେଇ ନେଇଛେ। ଇଆଡ଼େ ଟାବଲ୍ ମାନେ ଶୁଖୁଛେ। ଗେଟି ବି ସବୁ ଆନଲେ ନ, ବାକି କାମ ଚାଲୁ ନାଇଁ କରବାର୍ ତେ। ଏ ଧର, ଏ ଧର, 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 ପି। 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 ପାତଲଘଣ୍ଟା 1.5 କେଜି କେ 10 ଟଙ୍କା। ଧୀରେ ଧୀରେ କରି ଏଥର ବଡ଼ ଭା। 20 ଟଙ୍କା। ତ ଦେଖୁନ୍ ଫ୍ରେଣ୍ଡ, ଆସି ଯାଇଥିଲେ ନ ତାର୍ ନାନୀ ବଜାରରୁ, ତ କେତେଟେ ସାରା ସାମାନ ଆଣିଛନ୍, ଭେଣ୍ଡି, ବାଇଗଣ, ଆଲୁ, କୁନ୍ଦୁରୁ, ତାର୍ ମାନେ ମିର୍ଚା ନିକେ ସେ ବଡ଼ ମିର୍ଚା, ସିମଲା ଯେନ୍ କହେସନ୍ ହେଟା, ପାତଲଘଣ୍ଟା, ଝୁଲେର୍ ଶାଗ୍, ସବୁ ଜିନିଷ୍ ଏନ୍ତା ଆନିଥିଲେ ଟିକେ ଟିକେ ବୋଲୁନ୍ ତ, ଯେନ୍ ଯେନ୍ଟା ପାଏସନ୍। ତ ଏଟା ମୁଇଁ ଭାବଲି କି ଛୁଆମାନଙ୍କର ଲାଗି ଝୁଲେର୍ ଟିକେ ତାର୍ ମାନେ ଭାଜି ପକାସି ବୋଲିକି ଝୁଲେର୍ କେ ଏଟା ମୁଇଁ କାଟୁଥିଲି। ତ ଝୁଲେର୍ କେ ନିକେ ସାଧା ତେଲେ ଭାଜିଲେ ମୋର୍ ଛୁଆମାନେ ମସ୍ତ ଖାଏସନ୍ ଦୁହି ଭାଇ। ତ ବାବୁ ବୋଲା କିନି ବାସି ଭାତେ ଖାଏମୁ ମମି ବେଲା ଆଉ ଭାଜି ନିଅ ବୋଲି କହୁଥିଲା। ତ ତାର୍ ମାମୁଁ ଗାଁ ବୋଲି ଭାବସି, ତାର୍ ମାମୁଁ ଗାଁରେ ମୋର୍ ମା ନିକେ ହେନ୍ତା କରସି। ତ ଝୁଲେର୍ ଟିକେ ଭାଜି ନେସି ତେଲେ ବେଲେ ସେମାନେ ଜହ ପସନ୍ଦ କରସନ୍, ଲେକିନ୍ ଇ ଝୁଲେର୍ଟା ନାଇଁ ହୁଏ। ସେ ଆମର୍ ଆଡ଼େ ଲମ୍ବା ଲମ୍ବା ଝୁଲେର୍ ମିଲସି କିନି, ତ ହେଟା ବହୁତ ବଢ଼ିଆ ହେସି ଆର୍ ବଢ଼ିଆ ଲାଗ୍ସି ବି ଭାଜବ ବେଲେ। ଏଟା ଟିକେ ଚେମ୍ହର୍ ବାଗିର୍ କରସି, ମତେ ଟିକେ ହେତେ ପସନ୍ଦ ନାଇଁ ଲାଗେ, ଫିର୍ ବି ବନାମା। ତ ଏଟା ଝୁଲେର୍ ଭାଜି ନେମି, ଆଉ ଛୁଆମାନେ ତାର ଦେଖଲି କମ୍ ହେଇଯିବା ଝୁଲେର୍ ବେଲେ, ଆଉ ଆଲୁ ଟିକେ ଭାଜି ନେସି ବେଲେ ଏଟା ଆଲୁ ଭାଜି ନଉଥିଲି। ତ ଆଲୁ ଭାଜି ନେଲେ ସେମାନେ ବାସିରେ ଖାଇବେ, ଆଉ ଝୁଲେର୍ ଭଜାଟା ବେଲା ନିକେ ଖାଇବେ, କାହେଲେ ମାନେ ଶାଗ୍ ଆଉ ତରକାରୀ କେ ହେତେ ପସନ୍ଦ ନାଇଁ କରନ୍, ଭଜା ଭଜା ଟିକେ କରିନେଇଥିବ ବେଲେ ନିକେ ଛୁଆମାନେ ଆରାମସେ ଖାଏସନ୍। ତ ଏଟା ଦେଖୁନ୍, ମୋର୍ ଆଲୁ ଭଜା ବି ହେଇ ହେଇ ବସିଥିଲା ନା, ଆର୍ ଟିକେ ଜଷ୍ଟ ଭାଜି ହେଲେ ତେହେରୁ ଛୁଆମାନଙ୍କୁ ବାସି ଭାତ ଟିକେ ଦେଇନେମି। ଆଉ ଇଆଡ଼େ ବସା ହେଇଥିଲା ଶାଗ୍, ଯେନ୍ଟା କି ରାସ୍‌କଡ଼ା ଶାଗ୍ ବସା ହେଇଛେ, ତ ସେଟାକେ ବି ରାନ୍ଧମା। ଆଉ ଝୁଲେର୍ ଦେଖୁନ୍, ଏଟା କାଟି କୁଟାକି ସବୁ ରଖିଛେ। ତ ଏଟା ସବୁ ଜିନିଷ୍ ଏନ୍ତା ପେହରେ, ତାର୍ ମାନେ ପେହରେଇକି ରଖୁଛୁ, ତେହେରୁ ପଛେ ଫେର୍ ରନ୍ଧାବଢ଼ା କରମି। ତ ମୋର୍ ରନ୍ଧା ତ ଅଧା ସରିଗଲାନ ଫ୍ରେଣ୍ଡ। ଆଉ ଏଇଟା ଦେଖୁନ୍, ପୁଟଲ୍ ଆଲୁ ଝୋଲ୍ ବନାବାରେ ପୁଟଲ୍ ଏଇଟା ଛାନି ସାରିଲନ, ଏଟା ମସଲା କଷୁଛେ। ଆଉ ଇଆଡ଼େ ଆଲୁ ସିଝା ହେଇଛେ, ଆଲୁ କିଛି ଦେବାର୍ ଲାଗି। ନା, ନା, ଆଲୁ ବନ୍ଦ କର, ଆଲୁ। ନିନି ସାଙ୍ଗେ କଥା ଲାଗଲି ବେଲେ ମୁଇଁ ଆଉ କିଛି ଦେଖେଇ ନା ପାରିଲି ନ। ଆଉ ଏଇଟା ଦେଖୁନ୍, ମୋର୍ ହେଇଗଲାନ ତରକାରୀ, ପୁଟଲ ଆଲୁର ତରକାରୀ। ଆଜ୍ ଫାର୍ଷ୍ଟ ଟାଇମ୍ ରାନ୍ଧଲି ପୁଟଲ, ମୁଇଁ ନା ରାନ୍ଧି ଦିନ। ଆଜିକା ଆନଲେ ତ ଆଜିକା ଫାର୍ଷ୍ଟ ରାନ୍ଧଲି, ଆଉ ମସ୍ତ ହେଇଛେ। ଏତ୍କି ମୋଟା କଲେ ଭଲ୍ ଲାଗ୍ସି, ବେଶୀ ପାତଲା କଲେ ବି ଭଲ୍ ନାଇଁ ଲାଗେ। ତ ଗ୍ୟାସ୍ ବନ୍ଦ କର୍ମା ଆଉ ଟିକେ ଢାକ୍ମା। ଆଉ କାଣା କାଣା ରନ୍ଧା ହେଇଛେ ଦେଖି ନଉଛେ। ଶାଗ ଯେନ୍ଟା ରାଇସ୍ଖଡ଼ା ଶାଗ, ରାଇସ୍ଖଡ଼ା ଶାଗ ରନ୍ଧା ହେଇଛେ। ବେଲେ ରାନ୍ଧିଛୁ ବୋଲେ। ଆଉ ଇଆଡ଼େ ମୁଇଁ ଛୁଆମାନଙ୍କର ଲାଗି ଝୁଲେର୍ ଟିକେ ଭାଜି ନେଇଛେ, ତ ତାଙ୍କର ଫେଭରେଟ୍ ଏ ଝୁଲେର୍। ରନ୍ଧା ତ ସବୁ କାମ୍ ଧାମ୍ ସର୍ଲା ଫ୍ରେଣ୍ଡ, ଆଉ ଖାଲି ଜଷ୍ଟ ଗୋଢ଼ା ଟିକେ ଯାଉଛେ ଧୁଇମି। ତ ମୁଇଁ ରନ୍ଧା ବଢ଼ା ସାରିକି ଯଦି ଗୋଢ଼ା ନାଇଁ ଧୁଇଲେ ମତେ ଫ୍ରେଶ୍ ନାଇଁ ଲାଗେ, ପୁରା କେନ୍ତା ମଇଲା ମଇଲା ବାଗିର୍ ଲାଗ୍ସି। ତ ମୁଇଁ ଗୋଢ଼ା ଟିକେ ଧୁଇମି। ଆଉ ଆଜିକା ଆମେ ଘରକେ ବିଲକୁଲ ବି ଫୋନ୍ ନାଇଁ କରବା। ଆଜିକା ଫୋନ୍ କଲେ ବଡ଼ା ବାଧବା ନାଇଁ ଯେ କିନି, ହେଥିଲାଗି ବାଧବା, ଯାତ୍ରା ହଉଛେ ମା ଘରକେ। ଆଉ ଯଦି ନାଇଁ ଯିବ ବେଲେ ଆର୍ ଫୋନ୍ ଫୋନା କଲେ ସେନୁ କଥା କାଣା ଟିକେ ଶୁନବ ବେଲେ କେଥିନି ବାସି, ମୁଇଁ ତ ପୁରା କାନ୍ଦି ପକାସି। ତ ହେଥିଲାଗି ମୁଇଁ ଆଜି ଫୋନ୍ ନାଇଁ କରବା। ଆମର୍ ନିନି ସାଙ୍ଗେ ଜଷ୍ଟ କଥା ହେଲି ପୁରା ଅଧା ଘଣ୍ଟା ଘଣ୍ଟେ। ରନ୍ଧା ବଢ଼ା ସବୁ ସରିଗଲାନ, ଛୁଆମାନେ ଗାଧବେ, ନୁହେଁ ଗାଧନ୍ତା, ସେମାନେ ଉପରେ ଅଛନ୍, ଟିଭି ଦେଖୁଛନ୍। ତ ଏହା ଯାଉଛନ୍ ରଢ଼ମି, ସେମାନେ ଗଧା ବୁଧା କଲେ ଫେର୍ ଆମେ ଫେର୍ ଖାନା ପିନା କର୍ମୁ। ତ ରନ୍ଧା ବଢ଼ା ତ ଦେଖାନି, ଯେନ୍ଟାକି ରାନ୍ଧଲି ଟିକେ ଟିକେ, ସବୁ ଆଜିକା ଟିକେ ଟିକେ ଅଛେ। ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ ଫ୍ରେଣ୍ଡ। ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ ଆମ ଚ୍ୟାନେଲ୍ ଦେଖସନ୍ ବେଲେ। ଆଉ ମୋର୍ ଫେସବୁକ୍ ପେଜ୍ ଯେନ୍ଟାକି ମୁଇଁ ସବୁଦିନ କହେସି ଫଲୋ କରିବେ, ସେନ ବି ସସ୍ମିତା ବିଶି ନାଁରେ ଅଛେ। ତ ଚାଲୁନ୍, ଫେର୍ ଗୋଢ଼ା ଟିକେ ଧୁଇସେ, ଫେର୍ ଆପଣଙ୍କ ସାଙ୍ଗେ ପରେ କଥା ଲାଗୁଛେ। ଆଉ ଖରା ନାଇଁ କହୁନ, ଯେନ୍ତା ଖରା ହେଲାନ। ଖରା ଦେଖ। ବହୁତଟେ ପୁରା ଖରା। ପୁରା ବହୁତଟେ ଖରା ହଉଛେ। ଆଡ଼େ ଦେଖ, ମୁଇଁ ବାଥରୁମ୍କେ ପଲେଇ ଆଇଲିନ, ଗୋଡ଼ା ଟିକେ ଧୁଇମି ଇହାଦେ। ସାବୁନ୍ ମୋର୍ କାହିଁ ଗଲା ଯେ? କିଏ ଗୁଟେ ଆସିକିରି ପକେଇ ନେଇଛି ଛୁଆମାନେ ତ। ଖରା ତ ଫ୍ରେଣ୍ଡ, ମୋର୍ ବି ମୁହଁ ମୁହାଁ ଟିକେ ଧୁଇ ସାରିଲି, ଭଲ୍ ଲାଗ୍ଲା। ଜଷ୍ଟ ଟିକେ। ଭଲ୍ ଲାଗ୍ସି ନାଇଁ, ମୁହଁ ମୁହାଁ ଟିକେ ଧୁଇଲେ ଫ୍ରେଶ୍ ହେଲେ ଭଲ୍ ଲାଗ୍ସି। ଖରା ଦେଖୁନ୍, ଦେଖି ବି ନାଇଁ ହେବା। ଖରା ପୁରା ବହୁତ ହଉଛେ ଖରା। ଅନ୍ଧାର କବାଟ ନାଇଁ ଖାପି। ତ ଏଡଜଷ୍ଟ ଫ୍ୟାନ୍ ଚଲେଇ ନେମା, ନାହେଲେ ଗରମ ଲାଗୁଛେ ନି, ହେଥିର୍ ଲାଗି। ଏଡଜଷ୍ଟ ଫ୍ୟାନ୍ ଚଲେଇଲେ ଥଣ୍ଡା ଲାଗ୍ସି ଭିତର୍, କୁଲର୍ ବି ନାଇଁ ଚଲାଲେ ବି ଚଲି ଯାଏସି। ତ ଏନ୍ତା ବେଡ୍ ସୁଡ଼ା ସବୁ ସଫା କରି ନେଇଛେ ବେଲେ ନି, ରନ୍ଧା ବଢ଼ା ସାରିଲ ଆର୍ ଆସିଲେ ନିକେ ପୁରା ମସ୍ତ ଲାଗ୍ସି, ଆରାମସେ 2 ମିନିଟ୍ ରେଷ୍ଟ ନେବ, ତାରେ ଫେର୍ ଖାନା ପିନା ଦେବ। ତ ମୁଇଁ ଟିକେ ପୁଛାପୁଛି ମୁହଁ କରସି। ଫେର୍ ଖାନା ପିନା କଲା ବେଲେ ଫେର୍ ଦେଖାମି। ତ ଇହାଦେ ରଖ୍ମି ଟିକେ, ମୁଇଁ ଟିକେ 2 ମିନିଟ୍ ରେଷ୍ଟ ନେସି ବୋଲୁନ୍ ତ। ତ ଦେଖୁନ୍ ଫ୍ରେଣ୍ଡ, ତାର୍ ବାପା ଆସିଯାଇଥିଲେ ନ, ତାହାକୁ ଖାଇବାର୍କେ ମୁଇଁ ଦେଇଥିଲି ଯେନ୍ଟା ବନେଇଥିଲି ଆଲୁ ପୁଟର ତରକାରୀଟେ ଆଉ ରାଇସ୍କଡ଼ା ଶାଗ୍ ଆଉ ଥିଲା ତାର୍ ମାନେ ଝୁଲେର୍ର ଭଜା ଆଉ ଆମ୍ର ଚଟନି, ଯେନ୍ଟା କି ଖରା ଦିନ ଆମ୍ ମିଲୁଛେ କି ନି, ଇହାଦେ ଚଟନି ବନେଇକରି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଏଟା ପଖାଲ୍ ଭାତେ ଦେଇଛେଁ, ତାର୍ ବାପା ବି ଖାଉଛନ୍, ଏଟା ଅର୍ଣ୍ଣବ ଖାଇବା ଆଉ ଆରବ ଉପରେ ଅଛେ, ତ ସେ ଆସିଲା ଗାଧବା, ତାହେରୁ ଗାଧି ସାରିଲେ ଦୁଇ ମା ପୁଅ ଆମେ ଫେର୍ ଖାଇମୁ। ତ ମୋର୍ ଖାଇଲାଟା ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରି ନାଇଁ ପାରେ, କାଏଁ ହେଲା ଭିଡ଼ିଓଟା ବେଶୀ ଲମ୍ବା ହେଇଯିବା। ତ ବ୍ଲଗ୍ଟାକେ ଫ୍ରେଣ୍ଡ ଇନୁ ମତେ ଏଣ୍ଡ କରବାର୍କେ ପଡ଼ବା, ଫେର୍ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ କାଲିକା ଦେଖା ହେମା। ତ ଇନୁ ଏକା ଏଣ୍ଡ କର୍ମା ଫ୍ରେଣ୍ଡ, ଟାଟା, ବାଏ ବାଏ। ସଭେ ବହୁତ ଭଲସେ ରହୁନ୍ ଆଉ ବହୁତ ବଢ଼ିଆ ଦିନଟା ଆପଣମାନଙ୍କର କଟୁ।